ଅଛ? ମୁଇଁ ବହୁତ ବଢ଼ିଆ ଅଛେ। ଆଉ ଆମେ ମାନେ ବି ବହୁତ ବଢ଼ିଆ ଅଛୁ। ଆଜି ନୂଆ ଜିନିଷ ଦେଖମା, ଦେଖମା କି ପିଲେ? କାଣା କର୍ମା ଆଜି? ଖତରନାକ ଦେଶୀ ଆଉ ପାଗଲ ଜିନିଷଟେ କର୍ମା ତ? ମନ୍ତ୍ର ତନ୍ତ୍ର ବି କର୍ମା ଆଜି। ଫୁକା ଚେରା? ଚାଲ ଦେଖିନେମା ଆମର ଦେଶୀ ମନ୍ତ୍ର ତନ୍ତ୍ର ଆଉ ଖତରନାକ ଭିଡିଓ, ମଜା ଲାଗ୍ବା। ଚାଲ ଦେଖିଦେମା। ଆମେ ନୂଆ ଜିନିଷଟେ ଏକ୍ସପେରିମେଣ୍ଟ କର୍ମା, ଯେନ୍ଟା କି ତମେ ଦେଖବ ବହୁତ ମଜା ଲାଗ୍ବା। ମତଲବ ଯାଦୁ ମ୍ୟାଜିକ୍ କିଛି ଅନୋଖି ହେଇଥିବା ବୋଲି ଭାବୁଛ ନି? ପୁରା ମଜା ଲାଗ୍ବା। ଆଜି ଜଣେ ଜଣେ କରି ଆମେ ଏନ୍ତା ବ୍ଲୁଟୁଥ୍ ଦେମୁ, ଗାନା ଶୁନାମୁ, ସେ ଗାନା ଶୁନବା ଆଉ କେନ୍ତା ଲାଗୁଛେ, ଆଉ ଆମେ ଜାଣା କହେମୁ ସେ କହବା ତାର ଫିଲିଙ୍ଗଟା, ଆମେ ଜାଣା ବି କହେମୁ ସେ ନିଜେ କହବା। କହବା କି ନି ପିଲେ? ଆଉ ସବୁ ଜଣେ ମଜା କାଣା ଲାଗ୍ବା କହ ତ? ଯାହାକି ଜଣେ ଜଣେ କରି କରିଦେଲେ ଯିମୁ, ବାକିଟା ଆମେ ମଜା ନେମୁ, ଜଣେ ଜଣେ ପଚରୁଥିମା। ପଚରାମା କି ନି? ପହଲା କିଏ କରବା ହାତ ଟେକ? ଗଗନ ତ? ତାରପରେ କିଏ କରବା? ତାରପରେ? ବହୁତ ମଜା ଲାଗ୍ବା କି ନି? ପହଲା ଗଗନ ନୁ ଆମେ ମାନେ ଷ୍ଟାର୍ଟ କର୍ମା। ରୁଲ୍ ହଉଛେ, ଆମେ ତାହାକେ ଏନ୍ତା ଇୟରଫୋନ୍ ଦେମୁ, ଗାନା ଚଲାମୁ, ଆମେ କଥା କହେମୁ। ଏନ୍ତା, ଇଟା ଦେଖ, ଇଟା ଦିଆଗଲା ଏନ୍ତା। ଗଗନ, ରେଡି ହେଲୁ? ଶୁନଲୁ ତ? ଆମେ କଥା, ଆମେ କହେତେ ଯିମୁ। କହେବୁ, ରହ, ପହଲା ବନ୍ଦ କରିଦେସି, ରହ, ରହ। ଆମେ ରହ, ଶୁନ, ପହଲା ରହ। ଗାନା ଶୁନବୁ, ଆମେ କହେମୁ, ତୁଇ ସେଟା କହେବୁ। ହେଲା ତ? ବହୁତ ନାଚସୁ? ଗଗନ। ତୁଇ ମୋର୍ ବହୁତ ନାଚସୁ? ତୁଇ ମୋର୍ ବହୁତ ନାଚସୁ? ତୁଇ ଭଲ ଅଛେ? ତୁଇ ଜାନୁ ନି କହେବୁ ବୋଲି। ଭଲ ଲାଗୁଛେ। ଭଲ ଲାଗୁଛେ। ଅଲଗା ଜିନିଷ ପଚରା। ତୁଇ ଜାଣ ପଚରାବୁ। ତୁଇ ମୋର୍ ପାଗଲ। ମୋବାଇଲ। ତୁଇ ମୋର୍ ଚାଲ, ଚାଲ, ଚାଲ। ଏ, ତୁଇ କାଁ କରିବୁ? ପଚରାବୁ। ତୁଇ ମୋର୍ ପାଡ଼ କେସୁ। ତୁଇ ମୋର୍। ଚାଲ, ଜୋରେ, ଚାଲ। ତୁଇ ଗାଧୁନି କେବେ? ତୁଇ ଗାଧୁନି? ଏ? ଗାଧୁନି? ଯେତେବେଲେ ଇୟରଫୋନ୍ ଲଗାଇଥିଲା, କେନ୍ତା ଲାଗୁଥିଲା? ଭଲ ଲାଗୁଥିଲା। ବୋଇଲେ ତୋତେ ଜାଣା କହିଲୁ, ତୁଇ କହି ପାରୁଥିଲୁ? ନାଇଁ। କାଣା ତୁଇ, ଇ ଫାଲ୍ ବାଲେ, ଆଡ଼ ବାଲେ ପାଡ଼ ବୁଝି, ହେ? ଯେନ୍ଟା କି ଇଦିନ ରୁଲ୍ ସହି ହେ, ବାକି ଟିକେ ଯେତେଟା ପ୍ରଶ୍ନ ପଚରା ହେଇଥିଲା, ଗୁଟେ ବାକି ଅଧେ ଅଧେ ଭଲ୍ କହିଲୁ, ବାକି ସବୁ ଜିନିଷ୍ ଭୁଲ୍ ଅଛେ। ଚାଲ, ଇହାଦେ ଫଉ ଜିନିଷ୍ ଧୀରେ ଧୀରେ ଆଉ ମଜା ନେମା। ଆଉ ଧୀରେ ଧୀରେ ଇତାର ପରେ ଫେର ଜଣକେ ଟେଷ୍ଟ କର୍ମା। ଇ ଆଜିର୍ ଯେନ୍ ଏକ୍ସପେରିମେଣ୍ଟ ଚାଲିଛେ ଇୟରଫୋନ୍ର, ଆଉ କହି କରି ଯେନ୍ଟା କି ଜଣେ ଶୁନୁଥିବା, ଜଣେ କହି ନି ପାରେ, ବାକି କାନ୍ ଥେଇ କରି ବି ଭଏରା ଲେଖେ ଆକ୍ଟିଂ କର୍ମା। ଆମେ ଡାକମା ଯେନ୍ଟା କି ଶୁଭମକେ। ଶୁଭମ, ପାକିଆ, ଇହାଦେ ଆମେ ଟେଷ୍ଟ କର୍ମା ଶୁଭମକେ, ଆଉ ଜାନମା କେତେ ଉତ୍ତର ଆନ୍ସର ଦଉଛେ। ଆଉ ଆମେ ଇହାଦେ ଦିଆଯିବା ତାହାକେ ଇୟରଫୋନ୍, ତାର ସାଙ୍ଗେ ଗାନା ବି ବଜାଯିବା। ଶୁନଲୁ ତ? ଗାନା ଶୁନବୁ, ଆମେ ଜାଣା କହେମୁ, ତାର ଉତ୍ତର ଦେବୁ। ରେଡି? ହଁ। ଚାଲ, ଶୁନ। ତାପରେ ଇହାଦେ ଆମେ ଇଟା ଇୟରଫୋନ୍ଟା ଦେଇଦେଲୁ। ଇୟରଫୋନ୍ ଦେଲା ପରେ ଆଉ ଗାନା ଚାଲୁ କର୍ମା। ରେଡି ହେଲୁ ତ? ହଁ। ଦେଖ, ଭଲ୍ କରି କୁଚ, ତାହେଲେ କ୍ଲିୟର ଶୁଭିଯିବା। ଏ ଶୁନି ବିଜି। ରହ, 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 ରହ। ଶୁନ, ତୁଇ ଗୁଟେ ଭକୁଆ ହଉନି? ଭଏରା। ହଁ, ଠିକ୍ କହିଲୁ। ଆଉ ତୁଇ ପରେ ସକାଲେ ଢୁଡା ଛେଦାସୁ? ଭାତ ଖାଇବେ। ମସ୍ତ ଜୋକ୍ ମାରା ରେ, ୟେ ହସ ରେ ହଲକଟ। ହଁ, ବଢ଼ିଆ। ମୁଇଁ ଠିକ୍ କହୁଥିଲି। ବେଡ଼ା। ହଁ, ବହୁତ ବଢ଼ିଆ। ହଁ, ଚାଲ, ପଚରା। ତୁଇ ପରେ ମୂଷାଉ? ମୂଷା। ୟେସ୍, ବଢ଼ିଆ। ତତେ ଗାଲି ଦେଲେ ଇଏ ଭଲ ଲାଗଲା? ତତେ ଗାଲି ଦେଲେ ଇଏ ଭଲ ଲାଗଲା ହେମାନେ କେ? ଏନ୍ତା କରି ନାରବି। ସେମାନେ ଗାଲି ଦେଲେ ଇଏ ଭଲ ଲାଗଲା ତତେ? ହେଁ? କି ସୁବା। ହେଲା। ଭଲ ଲାଗଲା। ଆମେ ଜାଣା ପଚାରଲୁ, ତୁଇ କିଛି ଉତ୍ତର ଦେଇ ନି ପାରଲୁ, ଉଲ୍ଟିଆ କହୁଥିଲୁ। ଯେ ଜାନି ପାରୁଥିଲୁ ଆମେ ଜାଣା କହୁଥିଲୁ? ନାଇଁ। କେନ୍ତା ଲାଗୁଥିଲା? ନି ଶୁଭୁଥାଇ କିଛି। ସତେ? ହଁ। ଚାଲ ଫେର୍ ଇହାଦେ ଆମେ ଅଲଗା ଜଣକେ ଫେର୍ ପଚରାମା ଓ ବହୁତ ମଜା ନେମା। ଥରୁ ପାଲି ପଡ଼ଲା। ଥରୁ ଭାଇ ଯେନ୍ଟା କି ଇ ଇୟରଫୋନ୍ କେ ଦେମା ଓ ଇୟରବଡ୍ କାନେ ଲଗାବେ, ଗାନା ବଜାମା ଓ ଆମେ ନିଜେ ଗୁଟେ ଗୁଟେ ପଚରାତେ ଯିମା ଓ ଉତ୍ତର ଦେବେ। ଇହାଦେ ଥରୁ ଭାଇ ଇଟା ଇୟରଫୋନ୍ ନେଲେ, ଇୟରବଡ୍ ଲଗାଅ ଦୁଇ ସାଇଡ୍ କେ। ଇହାଦେ ଦେଖୁଛ, ଏଇନା ଏ ଥରୁ ଭାଇ ଇୟରବଡ୍ ଲଗେଇ ବି ଦେଲେନ। ଭଲ୍ କରି, ପୁରା ଭଲ୍ କରି ତ? ଓକେ ହେଇଛେ। ଆଉ ଗାନାଟା ଚାଲୁ କର୍ମା। ତୁଇ ପରେ ଝାରୁ ହୋ? ହଁ, ହଁ। ହେଁ? ଝାରୁ। ତୋର୍ ନାଁ କାଣା? ହେଁ? ତୋର୍ ନାଁ କାଣା? ନି ଶୁଭା। ତୋର୍ ନାଁ କାଣା? ତୋର୍ ନାଁ କାଣା? କାଁ ବାଭଣ୍ଡି ତ? ହଁ, ତୁଇ ବାଭଣ୍ଡି ହୋ। ହଁ। ମୁଇଁ ଜାନିଥିଲି। ହଁ, ହଁ। ହଁ, ଆଉ ଶୁନୁ। ବାଭଣ୍ଡି। ଶୁନୁ। ହଁ। ତୁଇ ପରେ ବୁଢ଼ାକେ ପରେ ବିହା ହେବୁ? ହଁ। ହେଁ? ବାଭଣ୍ଡି। ବୁଢ଼ାକେ ପରେ ବିହା ହେବୁ ତୁଇ? ରାଖୋ, ରାଖୋ। ନାଇଁ, ତୁଇ ପରେ ବୁଢ଼ାକେ ପରେ ବିହା ହେବୁ? ବିହା ହେବୁ। ବୁଢ଼ାକେ ତୁଇ ପରେ? ହଁ। ତୁଇ ପରେ? ହଁ। ହେଁ? ମଜା ଆସିଯିବା। ଇହାଦେ ଆମେ ଇଲାକେ ଡାକମା। ଇଲା ଇଆଡ଼େ, ଇଆଡ଼େ ଟିକେ ଆ। ଏହା ଦେଖ, ଇଲା ହେଲା। ଆଉ ଇଲାକେ ଟିକେ ଇହାଦେ ଏକ୍ସପେରିମେଣ୍ଟ କର୍ମା। ଆଉ ଇହାଦେ ଇୟରଫୋନ୍ ଦିଆଗଲା, ଇୟରବଡ୍ ଟିକେ ଲଗା ଇଲା କାନ୍ ମୁହଁକୁ। ଆଉ ଦେଖ, ଇହାଦେ ଇୟରବଡ୍ ତ ଲଗା ହେଲା କାନ୍ ମୁହଁକୁ। ଗାନା ବି ଶୁନା ହେବା, ଆଉ ଇଲାକେ ପଚରାତେ ଯିମା, କାଣା ଲାଗ୍ବା ଯେ, ତାପରେ କହେତେ ଯିମା। ଶୁନମା। ଇହାଦେ ଆମର ଯେନ୍ ଗାନା ଷ୍ଟାର୍ଟ ହେଇଗଲା। ଇଲା, ଟୁକେଲ ମାନକର୍ ନାଁ ଇଲା ହେ। ବୋଲେ ତୋର୍ ନାଁ କାହିଁ ଇଲା ଦିଆ ହେଲା? ଭାଙ୍ଗ ହେବୁ। ହଁ, ତୁଇ ଭାଙ୍ଗ ଖାଏସୁ। ଗୁଡ଼ାଖୁ। ଓ ତୁଇ ଗୁଟେ ଟୁକେଲ ମାନକର୍ ନାଁ ତୋର୍ ନାଁ କେନ୍ତା ଦିଆ ହେଲା ଇଲା ବୋଲି? ହେଁ? ଆଲୁ ଚପ୍। ବିଡ଼ି ପିଇବୁ? ହେଁ? ବିଡ଼ି ପିଇବୁ କେଁ? ହଁ। ପିଲାନି, ତୋର୍ ବାଲ୍ ଟେକି ନି ହେଇଛେ, ପୁରା ସହି କଟା ଲାଗେ କିନି, ପୁରା କିନି, ଚାତର କରି ପୁରା ନାଡୁ ହେଇକି ପନିଆ ବି ରାଫି ନାଇଁ ପାରୁ। ଭୁସି ଦେବୁ। ପୁରା ଜାନିଛୁ ତ ଭଲ୍ କରି। ଦେ ଦେଲେ ଖାବୁ। ଏ ଶୁନନୁ, ତୋର୍ ମୁଡ଼ା କିନି, ଯେତେବେଲେ କିନି ପଡ଼ିଆ ନେଇ ଯିବା, ପୁରା ବାଟି, ପୁରା କଡ଼ାଚ କଡ଼ାଚ ଖେଲେ କିନି ମସ୍ତ ଲାଗ୍ବା ତୋର୍ ମୁଡ଼େ। କବାଡି ଖେଲମା। ହଁ, ତୋର୍ ମୁଡ଼େ, ପୁରା ଜାନିଛୁ ତ କବାଡି ଖେଲମା ବୋଲି। ଶୁନ୍, ଆଉ ଗୁଟେ ଜିନିଷ୍, ଆଉ ଯେତେବେଲେ ପଡ଼ିଆ ନେଇ ଯିବା ତୋର୍ ମୁଡ଼୍, ସେତେବେଲେ କିନି ଆମେ କ୍ରିକେଟ ବ୍ୟାଟ୍ ନେଇ କରି କିନି 6, 4 ମାରଲେ ବି ମଜା ଲାଗ୍ବା। ଜାନିଛୁ କିନି? ଭୁସି ଦେମି ତୋତେ। ତୁଇ ଜେଲ୍ ପଲେଇ ଯିବୁ କି? ଜେଲ୍। କ୍ରିକେଟ ଖେଲମା। ହଁ, ବୁଝିଲୁ ଇହାଦେ ତ? କ୍ରିକେଟ ଖେଲମା। ଯେ ଯେନ୍ଟା ପୁରା ମସ୍ତ ଲାଗ୍ବା। କେନ୍ ଲାଗା ତ ତୋର୍ ମୁଡ଼୍ ପୁରା ଚତରେଇ ଦେବାନ। ଯେନ୍ ସହି କଟା ବି ଅଛେ, ଇଟା ଟିକେ ନି ଦେନ। ବୋଇଲେ କେନ୍ତା ମସ୍ତ ଲାଗ୍ବା ଇନକ? ନାଚମା କେଁ? ଇଏ, ମସ୍ତ ବୁଝିଲୁ ଗୋ ତୁଇ, ଇହାଦେ। ଭିଡିଓଟେ କେନ୍ତା ଲାଗଲା? ଆଜିର ଭିଡିଓଟା କେନ୍ତା ଲାଗଲା? କମେଣ୍ଟରେ ବତାବ। କମେଣ୍ଟରେ ବତାବ। Like, share. Like, share. ଆଉ ସବସ୍କ୍ରାଇବ କରିଦେବ। ସବସ୍କ୍ରାଇବ କରିଦେବ। ଆମେ ନୂଆ ଜୁନା। ଆମେ ନୂଆ ଜୁନା। ପୁରୁଣା ଫେମସ୍ ଜିନିଷ୍। ପୁରୁଣା ଫେମସ୍ ଜିନିଷ୍। ଆଉ ଦେଶୀ ଭିଡିଓ ନେଇକରି ଆସୁ। ଦେଶୀ ଭିଡିଓ ନେଇକରି ଆସୁ। ଫେର୍ ମିଲମା ନୂଆ ଭିଡିଓକେ ନେଇକରି। ଫେର୍ ମିଲମା ନୂଆ ଭିଡିଓକେ ନେଇକରି। ଜୟ ସମ୍ବଲପୁରୀ, ଜୟ କୌଶଲ। ଜୟ ସମ୍ବଲପୁରୀ, ଜୟ କୌଶଲ। ବାଏ।